ଆଚ୍ଛା ବାବୁ, ତୁମର କାଣା ପ୍ରୋବ୍ଲେମ୍ ହେଇଛେ? କାନ ଦୁଖୁଛେ ଡାକ୍ତର ବାବୁ। ଯେ ତମର କାନ ଫାଲ ହେଲା ଯେ ଦୁଖୁଛେ। କାଁ ହେଲା ଯେ ଦୁଖୁଛେ କେଜାନେ ବାବୁ? ତମକେ ତ 3 ନମ୍ବର ଡୋଜ୍ ଲାଗବା। ର, 3 ନମ୍ବର ଡୋଜଟା ତମକେ ଦଉଛେଁ। ହ୍ୟାଲୋ, ମୋର୍ ବାବୁ ଥାନା ଥାଇଗଲ। ତମର୍ କଥା ମୁଇଁ ଜଷ୍ଟ ଏଛେନ୍ ଏକା ସେୟାର କରିଥିଲି, ବୁଝଲେ କି ନି? ତମର୍ ଲାଗି ମୁଇଁ କିନି ପାଜଲଟେ ଘିନି ଦେଇଛେଁ ନୂଆଟା। ପିନ୍ଧି ଦେବ, ମାଙ୍କଡ଼େ ଚାଲିଯିବ, ପୁରା ଛମକ ଛମକ କରବା, ଜାନିଛ? ହଁ, ମୁଇଁ ତମକେ ଏତେ ଭଲ ପାଏସି ନା କେଁ? ପୁରା ସଂସାରକେ ସବକେ ପଛେ ନଫରତ କରି ପକାମି, ହେଲେ ତମକେ ନାଇଁ କରେ। ତମର ଯେତେବେଲେ ଫୋନ୍ ଆସଲା ନାଇଁ କେଁ, ମୋର୍ ମନଟା ପୁରା ଫୁର୍ତୁ ଫୁର୍ତୁ ହେଇକରି ନାଚି ଉଠଲା, ଜାନିଛ? I love you, I love you, I love you, ମୋର୍ ଛୁନ୍ଦରୀ, ମୋର୍ ଛୁନୁମୁନୁ, ମୋର୍ ଟୁନୁ ଟୁନୁ, ମୋର୍ ଗୁନୁ ଗୁନୁ, ମୋର୍ ଝୁନୁ ଝୁନୁ। ସାର୍, ଆଜ୍ଞା। ସାର୍, ଆଜ୍ଞା। ଟିକେ ଦେଖୁନ୍ ସାର୍। ସାର୍, ସାର୍, ଆଜ୍ଞା। ହଁ ବାବୁ, ତତେ ଔଷଧ ଦଉଛେଁ, ତୁଇ ଖାଇବୁ, ଭଲ୍ ହେବୁ। ଝାଡ଼ା ନୁ ଯେତେବେଲେ ଫିରବୁ, ସେତେବେଲେ ଖାଇବୁ। ଆର୍ ଯେତେବେଲେ ଯଦି ତୋର୍ ପେଟ୍ ଗଡ଼ମଡ଼ ହେବା, ସେତେବେଲେ ଖାଇବୁ। ଆର୍ ହେ କାନେ ଇ ମେଡିସିନ୍‌କେ ଟିକେ ଟିକେ ଲଗଉଥିବୁ ରେ ବାବୁ। ଆର୍ ଯଦି ନି ଛାଡ଼ବା ବଲେ ଫେର୍ ଥରେ ତୁଇ ଆସି ପାରବୁ। ହଁ ଆଜ୍ଞା। ହେଲା? ହଁ। ହଁ, ଏଛେନ୍ ଯାଇ ପାରବୁ ତୁଇ। ଏ ବାବୁ, ମୋର୍ ସୁଜା ନାଇଁ କରି ପଲାବୁ କେଁ? ଜୁହାର ଡକ୍ଟର ଆଜ୍ଞା, ଜୁହାର। ଜୁହାର, ଜୁହାର, ଜୁହାର। ଜୁହାର, ଜୁହାର। ଆଚ୍ଛା ବାବୁ, ତମର କାଁ କାଁ ପ୍ରୋବ୍ଲେମ୍ ହେଇଛେ, କହ ତ। ଏ ବୁଆ, କିଏ ଭାବୁଛେ? କାଁ ହେଲା ଯେ ଭାବୁଛେ? କିଏ ନି ଭାବବା ଲୋ ମହାରା ବାଟ? କାଏଁ କିଏ ଭାବବା? ବସିତା କଲା କଲା ତୁଇ। ଆଁ? ଡାକ୍ତର ଭାବୁଛେ? କାଁ ହେଲା ଯେ ଭାବୁଛେ? ସେ ନି କରେ ଭାଇ। ଆରେ ବାବା, କିଏ ନି ଭାବବା, ତୋର ପ୍ରୋବ୍ଲେମଟା କାଣା ହେଇଛେ କହ। ଆଚ୍ଛା, ପ୍ରୋବ୍ଲେମ୍ ପଚରାଉଛ? ପେଟ୍ ଦୁଖଉଛେ। ଆଚ୍ଛା, ପେଟ୍ ଚିଉଁଛେ, ତ ଝାଡ଼ା ଫାଡ଼ା ତୋର କେନ୍ତା ଯାଉଛେ ବାବୁ? ଯା, ଯା, ଯା ଲାଗ୍ସି। ରାତି ଲାଗ୍ସି ଯେ, ଶୁଇ କରି ଉଠି ଯାସି। ଝାଡ଼ାର କଥା ନି କହବା ରେ ବାବୁ, ତୋର ହଗା କଥା କେନ୍ତା ଘିଚୁଛେ, ସେ କଥା ପଚରାଉଛେଁ। ଆଁ, ଗାଧବାର୍ କଥା କହୁଛ? ଗାଧସି, ଦିନକ ଥରେ ଗାଧସି। ସାବୁନ ସୁବୁନା ନାଇଁ ଧରିଥିଲେ, ସରଫ ଥି ବି ଦିନେ ଲେଖା କାମ ଚଲେଇ ଦେସି। ଏ ବୁଆ, ତତେ ମୁଇଁ ଆରେ ନାଇଁ ପାରେ ରେ। ଏ ବୁଆ, କାଁ ବଡ଼ ଡାକ୍ତର ଆଜ୍ଞା? ନି ପାର ନା, କେନ୍‌କେ ସେ ନେବାର୍ ପଡ଼ବା? ଏ ହେ, କେନ୍‌କେ ନେବାର୍ ନି ପଡ଼େ ରେ ବାବୁ, ମୋର୍ ଠାନେ ଏକା ଠିକ୍ ହେବା, ଦେଖୁଛୁ କି ନି ସୁଜା। ତ ଆଚ୍ଛା, ତତେ ଆର୍ କେନ୍ତା କେନ୍ତା ଲାଗୁଛେ ବାବୁ? ଚିନ୍ତା ବୁନ୍ତା? ଚିନ୍ତା ବୁନ୍ତା ନାଇଁ ଲାଗ୍ବା କେଁ ଆଜ୍ଞା? ତିନ୍ ତିନ୍‌ଟା ପୁଅ ଆର୍ ଛଅ ଛଅଟା ନାତି ପରେ ଅଛନ୍ ମୋର୍। ଧର୍ ତ ଉଷୋ, ତୋର ଭାଟକେ ଖୁଆବୁ, ଆର୍ ଝାଡ଼ା ଯିବା ବେଲେ ତାର୍ ଗୋଡ଼ ବି ଧରି ଲାଗବୁ, ହେଲା? ଡାକ୍ତର ଆଜ୍ଞା, ଇଟା କାଁ କରବାଟା? ଇଟା ଖାଇବାଟା। ଖାଇବାଟା। ହଁ। ତୁଇ ଖାଇବାଟା ନି ରେ, ତୋର ଭାଟକେ ଖୁଆବାଟା। ହଁ, ମୋର୍ ଭାଟ ଖାଇବାଟା। ଧର୍ ରେ ଭାଟ, ତୁଇ ପରେ ଖା। ତୁଇ ଇନା କରବୁ କରବୁ ଖାଇବୁ କାଁ? ହେ ତୋର ଘରକେ ନେବୁ ଆର୍ ଖାଇବୁ ଯା। ଘରକେ ନେଇକରି ଖାଇମି? ହଏ, ହଏ। କେତେ ଟଙ୍କା ହେଲା? 150 ଟଙ୍କା ହେଲା। 300 ଟଙ୍କା ହେଲା? ମୁଇଁ ଖାଲି 150 ଟଙ୍କା ଧରିଛେଁ। 150 ଟଙ୍କା ବୋ, 100 ଆର୍ 50 ଟଙ୍କା। 300 ହେବା ସେ, ଖାଲି 150 ଟଙ୍କା ଧରି ଯାଇଛେଁ। ଏ ମହାପୁରୁଷ, ତତେ ତ ମୁଇଁ 150 ଟଙ୍କା ବୋଲୁଛେଁ ବୋ। ଯେତେବେଲୁ ବୁଝାବାର୍ ଲାଗି ଚେଷ୍ଟା କରୁଛେଁ, ତୁଇ ମୋର୍ ମୁଡ୍ ଖାଇ ନରେ। ଏ ମହାପୁରୁ, ତୋତେ ମୁଇଁ ଆରୁ ନାଇଁ ପାରନ, ତୁଇ ପଲା, ପଲା ଇନୁ, ପଲା, ତୁଇ ପଲା, ତୋର୍ ଲାଗି ଫିରି ଆସି, ପଲା। ଫେର୍ କାଁ ହେଲା ତୋତେ? ଫିରି ଆ କହେଲ କାଏଁ? ହେ ମହାପୁରୁ, ତୋତେ ଫିରି ଆ ନି କହି ରେ, ତୋତେ ତୋର୍ ଲାଗି ଫିରି ଯା ବୋଲି ଫିରି ଆ ତୋର୍ ଲାଗି ପହଲା ପଦ ମୁଇଁ ନେଇ ନା ରେ ବୁଆ। ହେ ମହାପୁରୁ, ମତେ କେନ୍ତା କେନ୍ତା ଲୁକି ବେମାରୀ ପଠଉଛ ରେ ବୁଆ।